ଖେତେ ସାର୍ ଦେମି ବଲସି, ଖେତ୍କେ ଯାତୁ ବଲେ କେନ ଜାନତୁ। କାଣା ହେଇଛେ ଯେ ମତେ କହବ ବଲେ କେନ ମୁଇଁ ଜାନମି? ମୁଇଁ କେବେ ଖେତ୍କେ ଯାଏସି ଯେ ଜାନମି? ତୁମେ ହେଲେ କୁହ କାଣା ହେଇଛେ ଯେ? କାଣା ହେଇଛେ ବଲସୁ, ସବୁ କୁଟା ଚିରିଆ ଫାଟ୍ ଫାଟି ଗଲାନ, ପାଏନ୍ ନାଇଁ ଯେ ଜାନିଛୁ କିନି, ମରବାର୍ ଅବସ୍ଥାରେ ଅଛେଁ ମୁଇଁ। ଯୋ ଯେନୁ ହେଲେ ପାଏନ୍ ଧରାବ ଯୋ। କେନୁ ଧରାମି, ପାଏନ୍ ନାଇଁ ଆଉ। ମୁଇଁ ଇଟା ଆଇଛେଁ ଗୁଟେ ଗାଁକେ ଯେନୁ କି ଡାଲୁଆ ଚାଷ୍ କରିଥିଲେ ଖରା ମାସେ ଆର୍ ସବୁ ଧାନ୍ ମରବାର୍ କେ ଯାଉଛେ। ମ୍ୟାଡମ୍ କହୁନ୍ କାଣା କହବେ ଯେ? କେନ୍ତା ହେଲେ ଛୁଞ୍ଚବାର୍ ଲାଗି ବି ପାଏନ୍ ନି ଆବାର୍ ଆଉ ବର୍ଷା ବି ନି ହେବାର୍, ଖରା ହଉଛେ, ହେତୁ ଲାଗି କାଁ କର୍ମା, ଧାନ୍ ମରି ଯାଉଛେ। ହେ ପ୍ରଭୁ ବିଶ୍ୱ ବିଧାତା, ବର୍ଷା ହେଲେ ଟିକେ କର୍ ଯେ ଉଷୁ ଉଷି ଦେଇକରି ଧାନ୍ ଟିକେ ମାଚବା, ନାହେଲେ ମରବାରଟା ସାରା। ହେ ଭଗବାନ, ଆଜି ରାତି ବର୍ଷା ହେଲେ ଟିକେ କରିଦେ। ମୋର୍ ଧାନ୍ ସବୁ ମରିଗଲାନ, ଆର୍ ନି ବାଚେନ। ମୁଇଁ କେନ୍ତା କରି ଖାଏମି ଯେ, କୁଟୁମ୍ କେନ୍ତା କରି ପୁଷମି? ସବୁ ମରିଗଲେନ, ଆର୍ ନି ବାଚୁନ। ସଭେ କେ ସଭେ ମରମୁ। ଯାହା ବି ହଉ, ବର୍ଷା ତ କେତନି କେତେ ହେଲା, ଧାନଟା ବାଚି ଯିବା ବାକି ଲାଗୁଛେ। ହଇ ରେ ବାବୁ, ତୁଇ ବର୍ଷାରେ କାଁ ହେଲା ଯେ ଭିଜୁଛୁ ବୋ? ଜର୍ ହେଲେ କେନ୍ତା କରବୁ? ବହୁତ ଦିନ ବର୍ଷା ନି ହେତା ତ ହେତୁର ଲାଗି ଭିଜୁଛେଁ ଟିକେ। ଏ ବୁଆ, ଛାଡ଼ି ଦେ ଗୋ ବୁଆ, ଆର୍ ମୁଇଁ ନି ଭିଜେନ କେଭେ। ହରେ ବୁଠି, ଜାନଲୁ, ବର୍ଷା ଟିକେ ହେଲା ବୋଲେ ସବୁ ଧାନ୍ ଧୁନି ବଞ୍ଚି ଗଲା ରେ ଭାଇ, ସୋର୍ ପାଲୁ କିନି, ନାହେଲେ ମରି ଯାଇତେ ସବୁ। ହୁଇ ବୋ, ଏ ଦଦା, ଯେ ତୋର୍ ଘରର୍ ସବୁ ଆଡବେଷ୍ଟର ଧୁକାରେ ଉଡ଼େଇ ନେଲା ଯେ ବୋ।